ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ଆର୍ ୟୁଟ୍ୟୁବ୍ ଫ୍ୟାମିଲିର ସମସ୍ତଙ୍କୁ ସ୍ୱାଗତ କରୁଛେଁ ମୁଇଁ ଆମର୍ ଚ୍ୟାନେଲ୍କେ। ଆଉ ଇଟା ଦେଖୁନ୍, ମୁଇଁ ଆଜିକା ଟୋଲ୍ ରାନ୍ଧୁଛେଁ। ଇଟା ପହିଲା ଟୋଲ୍ ଛାଞ୍ଚିକରି ତାପରେ ଇଟା ଫଟଉଛେଁ। ଆଉ ତାର୍ ଯେନ୍ ଥିସି ହଲଦିଆ ହଲଦିଆ, ହେଟାକେ ବାହାର୍ କରିଦଉଛେଁ। ହେଟା ଥିଲେ କଷା କରସି, ହେଥିର୍ଲାଗି ହେଟାକେ ବାହାର୍ କରିଦଉଛେଁ। ଟୋଲ୍ଟା ବହୁତ୍ କାମ୍ ଲାଗ୍ସି। ପହିଲାରୁ ଛାଁଚ୍ବ, ଫଟାବ, ତାର୍ ଭିତର୍ଟା ବାହାର୍ କରବ, ବହୁତ୍ ବିରିତା ଲାଗ୍ସି। ବାକି ଖାଇଲା ବେଲେ ଭଲ୍ ଲାଗ୍ସି। ଇଟା ତ ଛାଁଚିଛେଁ ମୁଇଁ ଅଧା, ଅଧା ଫଟେଇଛେଁ ଇଟା। ଇଟା ଅଧା ଅଛେ, କାଲ୍‌କେ କରିମି ଭଜା ଆମେ। ତାପରେ ଛାଞ୍ଚି ଦେଉଛେ ଟିକେ ଅଧା ଯେନ୍ ଥିଲା। ଛାଞ୍ଚତେ ଯାଉଛେ, ଫଟାତେ ଯାଉଛେ, ହେନ୍ତା କରୁଛେ ଆମେ। ଇଟା ଯଦି ଆଗରୁ ଯଦି ଛାଞ୍ଚି ଛୁଞ୍ଚା କରି ରେଡି କରୁଥିବ ବୋଇଲେ ଭଲ୍ ହେସି। ଆଉ ସାଙ୍ଗେ ସାଙ୍ଗେ ରାନ୍ଧୁଥିବ କରି ନା ହେଟାକେ। କି ଆଉ ଜଣେ କିଏ ଥିବା ବୋଇଲେ ଯଦି ଛାଞ୍ଚି ଦେବା ବୋଇଲେ ଭଲ୍ ହେସି। ଛୋଟ୍ ଛୋଟ୍ ଏଟା ଛାଞ୍ଚୁଥିବ, ଏଟା ସାମକୁଲ୍ ଥି ମୁଇଁ ଛାଞ୍ଚୁଛେଁ। ଛୋଟ ସାମକୁଲ୍ ଥି। ଦେଖୁନ୍, ଏନ୍ତା ସବୁକେ ବି ଛାଞ୍ଚି ଦେଇଛେ ଏଇଟା। ହାତେ ଲଟ୍ ଲଟ୍ କରୁଥିସି, ତେଲ୍ ଟିକେ ଦେଇକି ଛେଦା କରୁଛେଁ ମୁଇଁ। ଏଇଟା ଦେଖୁନ୍, ମୁଇଁ ମସଲା ବାଟବାର୍ ନେଇଛେ ତେତି। ଜିରା ଟିକେ, ଲେସୁନ୍, ମିର୍ଚା ତିନିଟା ନେଇଛେ, ଆର୍ ଅରୁଆ ଚାଉଲ୍ ଟିକେ ବାଗି ବାଟିଦେଲେ ଭଲ୍ ହେସି। ଆର୍ ହେଟାକେ ଫାଲ୍ ଫାଲ୍ କରି ହେନ୍ତା କରି ହିଁ ସିଝାମି ମୁଇଁ। ହେଟାକେ ଆଉ କଟାକୁଟି ନାଇଁ କରେ, ହେନ୍ତା ହେଇଥିସି। ହେନ୍ତା ଯଦି କରବ ବୋଲେ ହେତେ ମସଲା ପେକ୍ ପେକ୍ ରହେସି, ଭଲ୍ ଲାଗ୍ସି। ଏଟା ଧୂପ୍ ଚନା ଟିକେ ଆଉ ଟିକେ ମିକ୍ସ କରିକି ସିଝେଇ ଦେଇଛେଁ ମୁଇଁ। ଏଇଟା ବାଟି ଦେଇଛେଁ ମୁଇଁ ମସଲା। ଏଇଟା ପଖାଲ୍ ବି ହେଲାନ। ଏଇଟା ଭେଣ୍ଡି ଭଜା। ଏଟା ପାଚଲା ଆମ୍ ବି ଆନିଥିଲେ, ଆର୍ ଯେନ୍ ଟୁଲ୍ ନେଇଯାଇଥିଲେ। ଏଇଟା କଢ଼େଇ ବସେଇକିରି ମୁଇଁ ତେଲ୍ ଟିକେ ଦେଇ ଦଉଛେ, ଏଇଟା ରାନ୍ଧବାକେ ଟୁଲ୍। ମସଲା ବାଟି ଦେଇଥିଲି ଯେନ୍, ହେଟା ଦେଇ ଦଉଛେ। ସୋର୍ଷ ଟିକେ ଦେଇଦେଲି, ତାପରେ ମସଲାକେ ଦେଇଦେଲି। ମସଲା ଭାଜି ହେଇଗଲା, ହେଲାକି ହେଟା ପାତଲଘଣ୍ଟା ମୁଇଁ ଦେଇଦେଲି, ବଡ଼ଟା ଗୁଟେ ଦେଇଛେଁ। ପାତଲଘଣ୍ଟା ବିଲି ଯିବା କି। ସେ ଟୁଲ୍‌କେ ମୁଇଁ ସିଝେଇକି ରଖିଥିଲି, ଚଉଳା ଚନା, ହେଟାକେ ଦେଇ ଦେଉଛେଁ। ଭଲ୍ କରି ଏଟାକେ ମିଶେଇ ଦେମି। ଏତି ପାଏନ୍ ଟିକେ ଦେଇକରି ଟିକେ ଖାପିଦେମା। ଟିକେ ପାଏନ୍ ଦେଲେ ଦେଖୁନ୍।